ନମସ୍କାର ଦର୍ଶକ ବନ୍ଧୁ, ଫେର୍ ଥରେ ଆପଣଙ୍କୁ ମୁଇଁ ସ୍ୱାଗତ କରୁଛେଁ ଓଡ଼ିଆ ଟିଭି ୟୁଟ୍ୟୁବ୍ ଚ୍ୟାନେଲରେ। ଆଜିର ଆପଣମାନଙ୍କର ଲାଗି ଯେନ୍ ଟପିକ୍ ରହିଛେ, ସେ ଟପିକ୍ ହେଉଛେ ରାସନ କାର୍ଡ଼କେ ନେଇକରି। ବର୍ତ୍ତମାନ ରାସନ କାର୍ଡ଼କେ ନେଇକରି ତିନିଟା ନୂଆ ଅପଡେଟ୍ ହେଇଛେ, ଯେନ୍ଟାକି ଆପଣମାନଙ୍କୁ ସମସ୍ତଙ୍କୁ ଇ ଅପଡେଟ୍କେ ଜାଣବାର୍କେ ପଡ଼ବା। ଯଦି ଆପଣମାନେ ଇ ଅପଡେଟ୍ ନି ଜାଣିଥିବେ ବେଲେ ଆପଣମାନଙ୍କର ରାସନ କାର୍ଡ଼ କେତେବେଲେ ରଦ୍ଦ ବି ହେଇଯିବା, ଯେନ୍ଟାକି ଆପଣଙ୍କର ରାସନ କାର୍ଡ଼ ଡିଲିଟ୍ ବି ହେଇଯିବା, ଆପଣଙ୍କର ନାଁ ରାସନ କାର୍ଡ଼ରୁ କଟି ବି ଯାଇପାରେ। ସେଥିର୍ଲାଗି ଆପଣମାନେ ଇ ଅପଡେଟ୍କେ ଜାଣବାର୍କେ ପଡ଼ବା। ତାହେଲେ ଆପଣମାନଙ୍କର ଲାଗି ସରକାରଙ୍କ ତରଫରୁ କାଣା ନୂଆ ଅପଡେଟ୍ ହୋଇଛେ ଯେ ଇ ଭିଡ଼ିଓ ମାଧ୍ୟମରେ ଆପଣମାନେ ପୁରା ଡିଟେଲ୍ ଜାଣିପାରବେ। ସେଥିର୍ଲାଗି ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଯେନ୍ମାନେ ଆମର୍ ଚ୍ୟାନେଲ୍କେ ନୂଆ ଆସିଥିବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଯେ ଗଭର୍ନମେଣ୍ଟର ଯାହା ବି ନୂଆ ନୂଆ ଯୋଜନାର ଅପଡେଟ୍ ଆପଣମାନେ ଇ ଚ୍ୟାନେଲ୍ ମାଧ୍ୟମରେ ପହଲା ଜାଣିପାରବେ। ପହଲା ଦେଖୁନ୍, ସରକାରଙ୍କ ତରଫରୁ ଯେନ୍ ମାଗଣା ରାସନ ଦିଆଯାଉଛେ, ସେ ରାସନ ଆପଣମାନେ ଇ ମାସେ ପାଇପାରବେ। ଇ ମାସର କେତେ ତାରିଖ ଦିଆଯିବା, ଯେନ୍ଟାକି ସରକାରଙ୍କ ତରଫରୁ ତାରିଖ ବି ଘୋଷଣା କରାଯାଇଛେ। ଆପଣମାନେ ମାର୍ଚ୍ଚ ମାସର 20ରୁ 29 ତାରିଖ ଭିତରେ ଆପଣମାନେ ରାସନ ସାମଗ୍ରୀ ପାଇପାରବେ, ଯେନ୍ଟାକି ଆପଣମାନଙ୍କର ଲାଗି ବହୁତ ବଡ଼ ଗୋଟେ ଅପଡେଟ୍। ଆପଣମାନଙ୍କର ଯେନ୍ ପଞ୍ଚାୟତ ରହିଛେ, ଆପଣଙ୍କର ଯେନ୍ ଡିଲର ରହିଛେ, ଯେନୁ ଆପଣମାନେ ରାସନ ସାମଗ୍ରୀ ପାଉଛନ୍, ସେନୁ ଆପଣମାନେ ଆପଣଙ୍କର 20 ତାରିଖରୁ 29 ତାରିଖ ଭିତରେ ଇ ରାସନ ସାମଗ୍ରୀ ପାଇଯିବେ। ତାର ସାଙ୍ଗେ ସାଙ୍ଗେ ଦେଖୁନ୍, 2 ନମ୍ବର ଅପଡେଟ୍ କାଣା ରହିଛେ। ଆପଣମାନଙ୍କର ଯେନ୍ ରାସନ କାର୍ଡ଼ ରହିଛେ, ସେ ରାସନ କାର୍ଡ଼ରେ ଆପଣଙ୍କର e-KYC complete ହେଇଛେ କି ନି ହେଇଛେ, ଆପଣ ଟିକେ ଚେକ୍ କରିଦଉନ୍। ଯଦି ଆପଣଙ୍କର e-KYC complete ନି ହେଇ ବେଲେ ଆପଣଙ୍କର ରାସନ କାର୍ଡ଼ ଡିଲିଟ୍ ହେଇଯିବା, ଆପଣଙ୍କର ନାଁ କଟିଯିବା, ତାର ସାଙ୍ଗେ ସାଙ୍ଗେ ଆଉ ଆପଣମାନେ ରାସନ ସାମଗ୍ରୀ ପେଇ ନି ପାରନ୍। ସେଥିର୍ଲାଗି ଆପଣଙ୍କର ରାସନ କାର୍ଡ଼ e-KYC complete ହେଇଛେ କି ନି ଯେ ଆପଣମାନେ ଚେକ୍ କରିଦଉନ୍। ଆପଣମାନେ କେନ୍ତା କରି ଚେକ୍ କରିପାରବେ? ଦେଖୁନ୍, ଆପଣମାନଙ୍କୁ ଚେକ୍ କରବାର୍କେ ହେଲେ ଆପଣଙ୍କର ଯେନ୍ ଡିଲର ରହିଛନ୍, ସେ ଡିଲରକେ ଯାଇକରି ଆପଣମାନେ ପଚରି ପାରବେ ଯେ ଆପଣଙ୍କର ରାସନ କାର୍ଡ଼ e-KYC complete ହେଇଛେ କି ନି। ଯଦି ନି ହେଇ ବେଲେ ଆପଣମାନେ ତାଙ୍କୁ ପଚରି ପାରବେ ଯେ କେନ୍ତା କରି ଆପଣଙ୍କର ସେ ରାସନ କାର୍ଡ଼କେ e-KYC କରାଯିବା, e-KYC କରବା ଲାଗି କାଣା ପ୍ରୋସେସ୍ ରହିଛେ, ଯେନ୍ଟାକି ସେ ଆପଣଙ୍କର ଡିଲର ଯିଏ ଅଛନ୍, ସେମାନେ ହିଁ ଇ ସବୁ କରିଦେବେ। ତାପରେ ଦେଖୁନ୍, 3 ନମ୍ବର ଅପଡେଟ୍ କାଣା ରହିଛେ। 3 ନମ୍ବର ଅପଡେଟ୍ ହଉଛେ, ଯେନ୍ମାନଙ୍କର ପାଖେ ରାସନ କାର୍ଡ଼ ନିନ, ତାଙ୍କର ଲାଗି ବର୍ତ୍ତମାନ ଗୁଟେ ଖୁସି ଖବର ଆସିଯାଇଛେ। ସେମାନେ ଇନୁ ଆଡ଼କେ ରାସନ କାର୍ଡ଼ ପାଇବାର ଲାଗି ଆବେଦନ କରିପାରବେ। ରାସନ କାର୍ଡ଼ ଆପ୍ଲାଏ କରବାର ଲାଗି ଯେନ୍ ୱେବସାଇଟ୍ ରହିଛେ, ସେ ୱେବସାଇଟ୍ରେ ଆପ୍ଲାଏ କରବାର ଲାଗି ବର୍ତ୍ତମାନ ଅପସନ୍ ଆସିଯାଇଛେ, ଯେନ୍ଟାକି ଆପଣ ଇନୁ ଆଡ଼କେ ଆବେଦନ କରିପାରବେ, ଯେନ୍ଟାକି କମ୍ ଦିନ ଭିତରେ ଆପଣ ଆବେଦନ କରିଦଉନ୍। କେନ୍ଥିର୍ ବେଲେ ୱେବସାଇଟ୍ ଇହାଦେ ଚଲୁଛେ, କାଲ୍କେ ବନ୍ଦ ବି ହେଇଯିବା। ସେଥିର୍ଲାଗି ଆପଣମାନେ ଜଲ୍ଦି ଜଲ୍ଦି ଆପଣଙ୍କର ପାଖେ ଯେନ୍ CSC centre ରହିଛେ, ସେନ୍କେ ଯାଇକରି ବି ଆପଣ ଆବେଦନ କରିପାରବେ। ନାଇହେଲେ ଆବେଦନ କରବାର ପ୍ରୋସେସ୍ ମୁଇଁ ଇ ଭିଡ଼ିଓ ମାଧ୍ୟମରେ କହିଦଉଛେଁ, ସେ ପ୍ରୋସେସ୍ରେ ବି ଆପଣ ଆବେଦନ କରିପାରବେ। କେନ୍ତା କରି ଆପଣ ଆବେଦନ କରିପାରବେ ଦେଖୁନ୍। ପହଲା କାଣା କରବେ, ଆପଣଙ୍କର ମୋବାଇଲର କ୍ରୋମ୍ ବ୍ରାଉଜରକେ ଓପନ୍ କରିଦେବେ। ଓପନ୍ କରିଦେଇକରି ସେନ ଆମେ ସର୍ଚ୍ଚ କରିଦେମା। କାଣା ସର୍ଚ୍ଚ କର୍ମା ଦେଖୁନ୍, ଆପଣ ଲେଖିଦେବେ foododisha.in, ଲେଖିକରି ସର୍ଚ୍ଚ କରିଦେବେ। ସର୍ଚ୍ଚ କରିଦେଲା ପରେ ଆପଣଙ୍କର ସାମ୍ନାରେ ଗୁଟେ ପେଜ୍ ଓପନ୍ ହେଇଯିବା, ଯେନ୍ଟାକି ଫୁଡ୍ ଓଡ଼ିଶାର ଯେନ୍ ଗଭର୍ନମେଣ୍ଟ ୱେବସାଇଟ୍ ରହିଛେ, ସେ ୱେବସାଇଟ୍ଟା ଦେଖୁନ୍ ଏନ୍ତା ଓପନ୍ ହେଇଯିବା, ଯେନ୍ଟାକି ଆପଣମାନଙ୍କୁ ମୁଇଁ ଇ ୱେବସାଇଟ୍ର ଲିଙ୍କ୍ ଇ ଭିଡ଼ିଓ ଡେସ୍କ୍ରିପସନ୍ରେ ଦେଇ ଦେଇଛେଁ। ସେନୁ ବି ଆପଣ କ୍ଲିକ୍ କରିକରି ଇ ପେଜ୍କେ ଡାଇରେକ୍ଟ ଆସିପାରବେ। ଦେଖୁନ୍, ଇ ପେଜ୍କେ ଆସିଗଲା ପରେ ଆପଣମାନେ କାଣା କରବେ, ଇନ ଆପଣଙ୍କର ଗୁଟେ ଅପସନ୍ ରହିଛେ, Click here to apply। Click here to apply ନ ଆପଣମାନେ କ୍ଲିକ୍ କରିଦେବେ। ଇନୁ କ୍ଲିକ୍ କରିଦେଲା ପରେ ଆପଣଙ୍କର ସାମ୍ନାରେ ଆଉ ଗୁଟେ ପେଜ୍ ଓପନ୍ ହେଇଯିବା, ଯେନ୍ଟାକି ନାଗରିକତ୍ୱ ନିମନ୍ତେ ଅନଲାଇନ୍ ସେବା। ଇନୁ ଆପଣଙ୍କର ଦେଖୁନ୍ ଲେଖା ହେଇଛେ, ନୂତନ ରାସନ କାର୍ଡ଼ ଆବେଦନ ପାଇଁ ଅନଲାଇନ୍ ଆବେଦନ କରନ୍ତୁ। ନୂତନ ରାସନ କାର୍ଡ଼ ପାଇଁ ଅନଲାଇନ୍ ଆବେଦନ କରନ୍ତୁ। ଇନୁ ଲେଖା ହେଇଛେ, Apply online for new ration card। ଦେଖୁନ୍, ଇନ ଆପଣଙ୍କର ଦୁଇଟା ଅପସନ୍ ଶୋ କରୁଛେ। ପହଲା ଆପଣଙ୍କର ଅଛେ NFSA, ତାପରେ ଆପଣଙ୍କର ଅଛେ SFSS। ଇନ ଆପଣଙ୍କର ଦୁଇଟା ଶୋ କରୁଛେ। ଇନ କାଁ କରବେ ଆପଣମାନେ, ଇନ ଆପଣମାନକୁ ଆବେଦନ କରବାର୍କେ ପଡ଼ବା। ପହଲା ଯେନ୍ NFSA ଅଛେ, ଇଟା ହଉଛେ ଆମର୍ କେନ୍ଦ୍ର ସରକାରଙ୍କ ତରଫରୁ ଯେନ୍ ରାସନ କାର୍ଡ଼ ଦିଆଯାଏସି, ସେଥିର ୱେବସାଇଟ୍ ଏଇଟା। ତାର୍ ସାଙ୍ଗେ ସାଙ୍ଗେ ଇନ ଆପଣଙ୍କର ଯେନ୍ ରାଜ୍ୟ ସରକାରଙ୍କ ତରଫରୁ ରାସନ କାର୍ଡ଼ ଦିଆଯାଏସି, ଇଟା ଆପଣଙ୍କର ୱେବସାଇଟ୍ ଏ। ଇନୁ ଦୁହିନୁ ଆପଣ ଯେନୁ ଚାହେଁବେ ଆବେଦନ କରିପାରବେ। ଦେଖୁନ୍, ମୁଇଁ ଦେଖେଇ ଦଉଛେଁ ଆପଣମାନଙ୍କୁ, ଦୁହିନ ସେମ୍ ରହିଛେ। ଇନ ବି ଆପଣଙ୍କର ଦେଖୁନ୍ ଆପ୍ଲାଏ କରବାର ଅପସନ୍ ରହିଛେ, ଆପଣଙ୍କର ଆପ୍ଲାଏ ନ୍ୟୁ କାର୍ଡ଼ ରହିଛେ, ଇନ ବି ଆପଣଙ୍କର ଆପ୍ଲାଏ କରବାର ଅପସନ୍ ରହିଛେ। ଇନ ଦେଖୁନ୍, ଆପଣଙ୍କର ନୂଆ ମେମ୍ବରକେ ଆଡ୍ କରବାର ଲାଗି ଏଡିସନ୍ ଅଫ୍ ମେମ୍ବର ରହିଛେ। ଇନ ଦେଖୁନ୍, ଆପଣଙ୍କର କେନ୍ ମେମ୍ବରକେ ଯଦି ଯେନ୍ ମାନେ ଡିଲିଟ୍ କରବାର ଲାଗି ଚାହୁଁଛନ୍, ତାଙ୍କରଟା ବି ଇନ ଅପସନ୍ ଶୋ କରୁଛେ, ଦୁହିନ ଆପଣଙ୍କର ଇନ ଶୋ କରୁଛେ। ଇନ ଦେଖୁନ୍, ଆପଣ ଡାଉନଲୋଡ୍ ବି କରିପାରବେ, ଇନ ବି ଦେଖୁନ୍, ଆପଣ ଡାଉନଲୋଡ୍ କରିପାରବେ। ଇନ ମେମ୍ବର ଟ୍ରାନ୍ସଫର କରିପାରବେ, ଇନ ବି ମେମ୍ବର ଟ୍ରାନ୍ସଫର କରିପାରବେ। ଇନ ଆପଣଙ୍କର ଫ୍ୟାମିଲି ଟ୍ରାନ୍ସଫର କରିପାରବେ, ଇନ ଫ୍ୟାମିଲି ଟ୍ରାନ୍ସଫର କରିପାରବେ। ଇନ ଆପଣଙ୍କର ସେମ୍ ପ୍ରୋସେସ୍ ଦୁହି ଆଡ଼େ ରହିଛେ। ଇନ ଦେଖୁନ୍, ଆପଣମାନଙ୍କୁ ଆବେଦନ କରବାର୍‌କେ ହେଲେ ଇନୁ ଆପଣମାନେ ଆବେଦନ କରିପାରବେ। NFSରେ ଯେନ୍‌ମାନେ ଆବେଦନ କରବେ, ସେନୁ କ୍ଲିକ୍ କରବେ। ଇନ SFSSରେ ଯେନ୍‌ମାନେ ଆବେଦନ କରବେ, ଇନୁ କ୍ଲିକ୍ କରବେ। ଆମେ ଇନ SFSSର ଆବେଦନ କରିଦେମା। ଆପ୍ଲାଏ ନ୍ୟୁ କାର୍ଡ଼ ଯେନ୍ ଲେଖା ହେଇଛେ, ଇନୁ ଆମେ କ୍ଲିକ୍ କରିଦେମା। ସେନୁ କ୍ଲିକ୍ କରିଦେଲା ପରେ ଆପଣଙ୍କର ସାମ୍ନାରେ ଏନ୍ତା ଗୋଟେ ପେଜ୍ ଓପନ୍ ହେଇଯିବା, Apply for new ration card under, ଦେଖୁନ୍, ଇନ ଆପଣଙ୍କର ଲେଖା ହେଇଛେ SFSS। ଆପଣଙ୍କର ଦେଖୁନ୍, ପ୍ରେଜେଣ୍ଟ ରେସିଡେଣ୍ଟ ଆଡ୍ରେସ୍ ରହିଛେ ଆପଣଙ୍କର। ଇନ କାଣା କରବେ? ଇନ ଯେନ୍ ଅଛେ ଆପଣଙ୍କର district, block, GP, village, plot number, pin code, ଇ ସବୁ ଆପଣ ଦେଇଦେବେ। ଇ ସବୁ ଆପଣଙ୍କର ଇନ ଦେବାର୍‌କେ ପଡ଼ବା। ପହେଲା ଦେଖୁନ୍, ଆପଣଙ୍କର ଡିଷ୍ଟ୍ରିକ୍ଟରେ ଧରି ନଉନ୍ ଆପଣଙ୍କରଟା ବଲାଙ୍ଗୀର ବେଲେ ମୁଇଁ ବଲାଙ୍ଗୀର ଦେଇଦେଲି। ଧରି ନଉନ୍ ଆପଣଙ୍କର ବ୍ଲକ୍ ଆଗଲପୁର, ଆପଣଙ୍କର GP Agalpur ଦେଇଦେଲି ମୁଇଁ, ଗାଁ ଇନସା ଦେଇଦେଲି। ତାପରେ ଆପଣଙ୍କର ପ୍ଲଟ୍ ନମ୍ବର ଦେଇଦେବେ, ପିନ୍ କୋଡ଼୍ ନମ୍ବର ଦେଇଦେବେ। ପିନ୍ କୋଡ଼୍ ନମ୍ବର ଦେଇଦେଲା ପରେ ଦେଖୁନ୍, ପିନ୍ କୋଡ଼୍ ନମ୍ବର ଦେଇଦେଲା ପରେ ଆପଣଙ୍କର ତଲକେ ଗୁଟେ ପେଜ୍ ରହିଛେ। ଦେଖୁନ୍, ବେନିଫିସିଆରୀ ଡିଟେଲ୍ ରହିଛେ। ବେନିଫିସିଆରୀ ଡିଟେଲ୍ ନ ଆପଣଙ୍କର ନାଁ ଦେବେ। ଇନ ଆପଣମାନେ କାଣା କରବେ? ପହେଲା ସମକରର୍ ଆଧାର କାର୍ଡ଼ କଲେକ୍ସନ୍ କରିଦେବେ। ଆପଣଙ୍କର ଫ୍ୟାମିଲିର ଯେତେ ଲୋକର ଆଧାର କାର୍ଡ଼ ରହିଛେ, ତ ଆପଣଙ୍କର ଛୁଆ ପୁତା ସମସ୍ତଙ୍କର ଆଧାର କାର୍ଡ଼ କଲେକ୍ସନ୍ କରିଦେବେ। ଆର ଆଧାର କାର୍ଡ଼ ପହେଲା ରଖବେ। ଆପଣଙ୍କର ନାଁ ଆଧାର କାର୍ଡ଼ରେ ଯେନ୍ତା ଅଛେ ଇଂଲିଶରେ ଇନ ହେନ୍ତା ଦେଇଦେବେ। ତାପରେ ଆପଣମାନେ ଓଡ଼ିଆରେ ଇନ ଦେଇଦେବେ। ଇଂଲିଶ ଓଡ଼ିଆ ଦୁଇଟା ଇନ ଦେବାର୍‌କେ ପଡ଼ବା। ତାପରେ ଟିକେ ଖୋଲି ଦେବେ। ଇନ ଆପଣଙ୍କର ଜେଣ୍ଡର ରହିଛେ, ମେଲ୍ ଫିମେଲ୍ ଦେଇଦେବେ। ଇନ ଆପଣଙ୍କର ଡେଟ୍ ଅଫ୍ ବାର୍ଥ ଦେଇଦେବେ। ଡେଟ୍ ଅଫ୍ ବାର୍ଥ ଦେଇଦେଲା ପରେ ଆପଣଙ୍କର ରିଲେସନ୍ କାଣା ଯେ ଇନ ଦେଇଦେବେ। ଇନ ଦେଖୁନ୍, ଆପଣଙ୍କର ରିଲେସନ୍ କାଣା ଯେ ଇନ ସବୁ ଦେଇଦେବେ। ତାପରେ ଆପଣଙ୍କର ଇପିକ୍ ନମ୍ବର, ଇଟା ଆପଣଙ୍କର ଭୋଟର କାର୍ଡ଼ ନମ୍ବର ଦେଇଦେବେ, ଆଧାର ନମ୍ବର, ଏନରୋଲମେଣ୍ଟ ନମ୍ବର, ଫାଦର ନାଁ, ସ୍ପାଉସ୍ ନେମ୍, ଏସବୁ ଆପଣ ଦେଇଦେବେ। ଇଟା ଆପଣଙ୍କର ସମସ୍ତଙ୍କର ଆଧାର କାର୍ଡ଼ ଯେତେ ଲୋକର ଅଛେ, ସମସ୍ତଙ୍କର ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ସବୁ ଇନ ଦେଇଦେବେ। ଦେଇଦେଲା ପରେ କାଣା କରବେ? ଟିକେ ତଲକେ ଏନ୍ତା ଖସରେ ଆନବେ। ତଲକେ ଖସରେ ଆନଲା ପରେ ଇନ ଦେଖୁନ୍, ଆପଣଙ୍କର ଆଉ ଗୁଟେ ଅପସନ୍ ରହିଛେ, ଯେନ୍ଟା କି ରାଇସ୍ PFS name, ଯେନ୍ଟା କି ଆପଣଙ୍କର ଡିଲରର ନାଁ। ଇନ କ୍ଲିକ୍ କରିଦେଲା ପରେ, ଇ ସବୁ ଫିଲ୍ଅପ୍ କରିଦେଲା ପରେ ଆପଣଙ୍କର ଡିଲରର ନାଁ ଅଟୋମେଟିକ୍ ଶୋ କରବା, ନାହେଲେ ଆପଣ ଖୋଜିକରି ଦେଇଦେବେ। ଡିଲର ନାଁ ଦେଇଦେଲା ପରେ ଆପଣଙ୍କର ଯେନ୍ କ୍ରାଇଟେରିଆ ରହିଛେ, ଇନ ଆପଣ ସେଟା ସିଲେକ୍ଟ କରିଦେବେ, କେନ୍ କ୍ୟାଟେଗୋରୀରେ ଯାଉଛନ୍। ତାପରେ ଆପଣଙ୍କର ମୋବାଇଲ ନମ୍ବର ଦେଇଦେବେ। ଇନ ଆପଣଙ୍କର ଗୋଟେ ଅପସନ୍ ରହିଛେ, ଦେଖୁନ୍, ମୋବାଇଲ ନମ୍ବର। ତାପରେ ଆପଣଙ୍କର ବ୍ୟାଙ୍କ ସିଲେକ୍ଟ କରିଦେବେ, IFSC code ଦେଇଦେବେ। ତାପରେ ଆପଣଙ୍କର ଆକାଉଣ୍ଟ ନମ୍ବର ଇନ ଦେଇଦେବେ। ଆକାଉଣ୍ଟ ନମ୍ବର ଦେଇଦେଲା ପରେ ଆପଣଙ୍କର ବ୍ୟାଙ୍କ ହୋଲ୍ଡରର ନାଁ ଦେଇଦେବେ। ଯେନ୍‌ମାନଙ୍କର ନାଁ ପହେଲା ଦେଇଥିବେ, ତାଙ୍କର ନାଁ ସେନ ଦେଇଦେବେ। ତାପରେ ସବୁ କିଛି ଚେକ୍ କରିଦେବେ, ଟିକେ ସେଭ୍ ମାରିଦେବେ। କାଏଁଥିର୍ ଲାଗି ବୋଇଲେ ଏଇଟା ବଡ଼୍ ପେଜ୍ଟିଏ, ଫେର୍ ଆପଣମାନଙ୍କୁ ଏତ୍କି ଫିଲ୍ଅପ୍ କରବାର୍‌କେ ପଡ଼ବା, ସେଥିର୍ ଲାଗି ସେଭ୍ କରିଦେବେ। ସେଭ୍ କରିଦେଲା ପରେ ପ୍ରିଣ୍ଟ ଏକ୍ନୋଲେଜମେଣ୍ଟ ନମ୍ବର ଇନ ଆପଣ କ୍ଲିକ୍ କରିଦେବେ। ଗୁଟେ ଏକ୍ନୋଲେଜମେଣ୍ଟ ନମ୍ବର ଆପଣମାନଙ୍କୁ ମିଲିଯିବା, ଯେନ୍ଟା କି ସେଟା ଆପଣମାନେ ରଖିଥିବେ। ଇଟା ଆପଣଙ୍କର ସବୁ ଠିକ୍ ଠାକ୍‌ରେ ଯେତେବେଲେ ଆବେଦନ କରିଦେବେ, 30 ଦିନ ଭିତରେ ଆପଣଙ୍କରଟା ଏସବୁ ଭେରିଫିକେସନ୍ ହେଇଯିବା। ଆପଣଙ୍କର 30 ଦିନ ଭିତରେ ଭେରିଫିକେସନ୍ ହେଇଯିବା। ଭେରିଫିକେସନ୍ ହେଇଗଲା ପରେ ଆପଣମାନଙ୍କୁ 45 ଦିନ ଭିତରେ ଗୁଟେ ରେସନ୍ କାର୍ଡ଼ ମିଲିଯିବା। ରେସନ୍ କାର୍ଡ଼ ମିଲିଗଲା ପରେ ଆପଣମାନେ ରେସନ୍ ପାଇପାରବେ। ଆପଣମାନେ ଗହମ ପାଉନ୍ କିମ୍ବା ଆପଣଙ୍କର ଚାଉଲ ପାଉନ୍, ଯାହା ବି ଆପଣମାନେ ସେନ ଲେଖିଥିବେ, ସବୁ କିଛି ଆପଣମାନେ ତାପରେ ମାଗଣାରେ ପାଇପାରବେ। ଠିକ୍ ଅଛେ, ଇ ପ୍ରୋସେସ୍‌ରେ ଆପଣମାନେ ଆପଣଙ୍କର ରେସନ୍ କାର୍ଡ଼ ଲାଗି ଆପଣମାନେ ଆବେଦନ କରୁନ୍। ଆଉ ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ ନିଶ୍ଚୟ ଗୁଟେ କମେଣ୍ଟ କରୁନ୍। ଆରୁ ଇ ଭିଡ଼ିଓ ଆପଣମାନେ କେନ୍ କେନ୍ ଡିଷ୍ଟ୍ରିକ୍ଟରେ ଦେଖୁଛନ୍ ଯେ ନିଶ୍ଚୟ ଗୁଟେ ଗୁଟେ କମେଣ୍ଟ କରୁନ୍।